Hello guys, welcome back to my new vlog. ପହଲା ତ ସବକୁ ମୁଇଁ ମାଫି ମାଗୁଛେଁ, କାଏଁ ହେଲେ କି ବହୁତ ଦିନ ହେଇଗଲାନ ମୁଇଁ ତାର୍ ମାନେ ଭିଡ଼ିଓ ପକେଇ ନାଇଁ ପାରୁଥି। ଟିକେ ଛୋଟକାଟିଆ ପ୍ରୋବ୍ଲେମ୍ ମାନେ ଚାଲୁଥିଲା ମୋର୍ ଲାଇଫ୍ରେ। ସେଟା ଧୀରେ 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 ସଲ୍ଭ ହଉଛେ। ହେତ୍କି ଜଲ୍ଦି ତ ନାଇଁ ହେଇଯାଏ, କିନ୍ତୁ ସେଟା ଆଉ ସେ କାଣା ହେଇଛେ କାଣା ନାଇଁ, ଆମେ ଆପଣମାନଙ୍କୁ ବି କହି ନା ପାରେ ସେଟା ଇହାଦେ। ଫ୍ୟୁଚର୍ରେ କେବେ ଯଦି ହେଇପାରେ, ସାୟଦ ମୁଇଁ ତ ଆପଣମାନଙ୍କୁ ସବକୁ କହିପାରେ ସେଟା। ସତ୍ କହେବାର୍ ଲାଗି ଗଲେ ଆଜି ମୋର୍ ଲାଇଫ୍ର ବହୁତ ସ୍ପେଶାଲ୍ ଦିନଟେ। ସ୍ପେଶାଲ୍ ଦିନ ଏଥିର୍ ଲାଗି ଆଏ ଯେ ମୁଇଁ ତାର୍ ମାନେ ଆଜି ବରଗଡ଼କେ ଆସିଛେଁ। ଆଜି ସକାଲେ ହିଁ ପହଞ୍ଚିଛେଁ ମୁଇଁ। ଆଉ ଯେତ୍କି ଟେନସନ୍ ଥିଲା, ଯେତ୍କି ଯାହା ଥିଲା, ସବୁ ଭୁଲି ଗଲିନ ମୁଇଁ ବରଗଡ଼କେ ଆସ୍ଲା ପରେ। ଆଉ ଖାସ୍ କରି ସାଙ୍ଗମାନଙ୍କର୍ ସାଙ୍ଗେ ମୁଇଁ ଆଜି ପାର୍ଟି କରି ଯିବାର ବାହାନାରେ ମୁଇଁ ତାର୍ ମାନେ କାଣା ହଉଛେ ମୋର୍ ସାଙ୍ଗେ, କାଣା ନାଇଁ ଯେ ମୁଇଁ ସବୁ ପାସରି ଦେଲିନ। ସାଙ୍ଗ ଗୁଟେ ହିଁ ଏନ୍ତା ଏ, ଯଦି ସେ ତାର୍ ସାଙ୍ଗେ ଆପଣମାନେ ଅଛନ୍ ବେଲେ ଦୁନିଆନୁ କାଣା ହଉଛେ, କାଣା ନାଇଁ ହେବା, ଯେ କିଛି ସୁର୍ଗନ୍ଧି ବି ସେନୁ ଆପଣମାନଙ୍କୁ ନାଇଁ ମିଲେ। ଯେତ୍କି ଯାହା ହେଇଗଲେ, ଯେତ୍କି ବି ବଡ଼୍ ପ୍ରୋବ୍ଲେମ୍ ହେଇଗଲେ ବି, ସାଙ୍ଗ ଗୁଟେ ହିଁ ଏନ୍ତା ଏ ଯେ ତୁମର୍ ହର୍ ଦୁଃଖ ସୁଖରେ ତୁମର୍ ସାଥ୍ ଦେସି। ତ ହେନ୍ତା ହିଁ କିଛି ଆମେ ଆଜି ସାଙ୍ଗମାନେ ବହୁତ ଦିନର୍ ବାଦ୍ ସବ୍ ଭେଟ୍ ପଡ଼ିକି ଭୁଜିଟେ କରବାର୍ ପ୍ଲାନିଂ କରିଛୁଁ। ତ ଚାଲୁନ୍ ପିଲେ, କଥାର ଲଥାକେ ଆମେ ବେଶୀ ଆଉ ଘିଚା ଟନା ନାଇଁ କରି କରି ଭିଡ଼ିଓକେ ଆଗକେ ବଢ଼ାମା।